କିଏ ବୋଲସି ଆଦିବାସୀ, କିଏ ବୋଲସି ବନବାସୀ, ତ ଆର୍ କିଏ ଜନଜାତି। ସେମାନେ ହିଁ ମାଏଟ୍‌କେ ମା ବୋଲିକରି ଡାକିଥିଲେ। ସେମାନେ ହେଉଛନ୍ ପ୍ରକୃତିର୍ ସନ୍ତାନ। ପଶ୍ଚିମ ଓଡ଼ିଶାର କଥା ଦେଖମା ବଏଲେ ଜଙ୍ଗଲ, ଡଙ୍ଗର, ପାହାଡ଼ ଘେରା ଇନର୍ ବହୁତଟେ ଅଞ୍ଚଲ, ଇନେ ବହୁତଟେ ଜନଜାତିର୍ ଲୋକମାନେ ରହେସନ୍। ସେମାନଙ୍କର ପିନ୍ଧନ୍ ଉଢ଼ନ୍, ଖାନପାନର, ସେମାନଙ୍କର ଜୀବନ ଜୀବିକା, ସେମାନଙ୍କର ଚାଲିଚଲନ୍ ସବୁ ସ୍ୱତନ୍ତ୍ର। ମୁଖ୍ୟ ସ୍ରୋତନୁ ସେମାନେ ବାହାରେ ବୋଲିକରି ତାଙ୍କୁ ପଛୁଆ କୁହାଯାଏସି। ହେଲେ ମୁଖ୍ୟ ସ୍ରୋତନେ ଯେନ୍ମାନେ ରହୁଛନ୍, ତାଙ୍କରନୁ ଶିଖବାର୍ ବାଗିର୍ ବହୁତଟେ କଥା ରହିଛି। ପ୍ରକୃତିକେ ସେମାନେ ନିଜର ସବୁ କିଛି ଭାବସନ୍, ପ୍ରକୃତିକେ ଭଗବାନ ବୋଲି ପୂଜା କରସନ୍। ତାଙ୍କର ବିକାଶ ଲାଗି, ତାଙ୍କର ଜୀବନ ଜୀବିକାର ଉନ୍ନତି ଲାଗି, ତାଙ୍କର ସଂସ୍କୃତିର ପ୍ରଚାର ପ୍ରସାର ଲାଗି ସରକାରୀ ସ୍ତରନେ ବି ଇହାଦେ ବହୁତଟେ ଚେଷ୍ଟା କରାଯାଉଛେ। ଯେନ୍ମାନେ ବିକାଶନୁ ବର୍ଷ ବର୍ଷ ହେଲା ଦୂରେ ଥିଲେ, ସେମାନଙ୍କର ପାଖକେ ବି ପହଞ୍ଚୁଛେ ବିକାଶର ବାଟ। ତାଙ୍କର ସଂସ୍କୃତି, ତାଙ୍କର ପରମ୍ପରାକେ ଲୋକ୍ ଯେନ୍ତା ବୁଝବେ, ଜାନବେ, ସେଥିର୍ ଲାଗି ବି କରାହଉଛେ କେତନେଇ ଚେଷ୍ଟା। ଯେନ୍ତା ଆଜି ଦେଖମା, ରାଜଧାନୀ ଭୁବନେଶ୍ୱରନେ ଅଛେ ଗୁଟେ ଟ୍ରାଇବାଲ ମ୍ୟୁଜିୟମ, ଯେନେ କାଣା ସବୁ ଜିନିଷ୍ ଅଛେ ଦେଖମା ତାର୍ ଗୁଟେ ଝଲକ୍। ତାଙ୍କର ଭିନ୍ ଭିନ୍ ଜିନିଷ୍‌କେ ନେଇକରି ଗୁଟେ ଜାଗାନେ ସଜା ହେଇକରି ରଖା ହେଇଛେ, ଯେନ୍ଟା କି ହେଉଛେ ଓଡ଼ିଶା ଟ୍ରାଇବାଲ ମ୍ୟୁଜିୟମ। ଇ ମ୍ୟୁଜିୟମକେ ଆସଲେ ଯେନ୍ତା ଜଣେ ଆଦିବାସୀମାନଙ୍କର ପୁରା ଜୀବନକେ ବୁଝି ପାରବା, ସେ ଚେଷ୍ଟା କରାଯାଇଛି। ଜନମ ହେଲା ବେଲୁ ଶେଷ ଜୀବନ ତକ୍ ବ୍ୟକ୍ତିଗତ ହିସାବେ ଆର୍ ଗୁଟେ ସାମାଜିକ ହିସାବେ ସେମାନେ ଯାହା ଯାହା ବ୍ୟବହାର କରିଥିସନ୍, ସବୁକେ ଗୁଟେନେ ରଖବାର୍ ଚେଷ୍ଟା କରାଯାଇଛି। ଗୁଟେ ଭାଗକେ ଗଲେ ତାଙ୍କର ପାରମ୍ପରିକ ହାତ ହତିଆର ସବୁ ରଖା ହେଇଛେ। ପହେଲାନୁ ଯେନ୍ତା ହାତ ହତିଆର ବ୍ୟବହାର କରୁଥିଲେ, ସମିଆର ସାଙ୍ଗେ ସେଟା ଯେନ୍ତା ବଦଲିଛେ, ସେ ସବୁ ଜିନିଷ୍ ରଖା ହେଇଛେ। ନିଜର ସୁରକ୍ଷା ଲାଗି, ଖାଦ୍ୟ ସଂଗ୍ରହ ଲାଗି କେନ୍ ହାତ ହତିଆର କାଏଁ କାମ୍ ନା ଆସୁଥିଲା, ତାର୍ ସୂଚନା ରହିଛେ। ଆର୍ ଗୁଟେ ଆଡ଼େ ତାଙ୍କର ପିନ୍ଧନ୍ ଉଢ଼ନ୍ କେତେ ସ୍ୱତନ୍ତ୍ର, ତାର୍ ଝଲକ ବି ଦେଖବାର୍‌କେ ମିଲସି। ଖାସ୍ କରି ଆଦିବାସୀ ମହିଳାମାନେ କାଚା, ବାଉଟି, ବାଜୁ, ଖଗଲା, ବନ୍ଧଲା, ଆଣ୍ଡୁ, ପଏଁରି, ଏନ୍ତା ଯାହା ବି ସେମାନେ ପିନ୍ଧସନ୍, ତାର୍ ବାବଦେ ବି ଲୋକମାନେ ଜାନିପାରବେ ଭଲସେ। ତାର୍ ସାଙ୍ଗେ ସେମାନଙ୍କର ଘର୍, ସେମାନଙ୍କର ଜୀବନ ଜୀବିକା ସବୁ ବାବଦେ ଜାନି ହେବା। ଯେନ୍ତାକି ସେନେ ସେମାନଙ୍କର ବ୍ୟବହାରନେ ଆସୁଥିବାର ସିରଡ଼ି, କାଟୁ, ସିରନି, ଇସାଡ଼, କରାଟ ବାଗିର୍ ଜିନିଷ୍ ମାନେ ରହିଛେ। ଫୁଟା ଶାଢ଼ୀ, ରିଙ୍ଗା, ଧୁରୁଆ ଶାଢ଼ୀ, କାପଡ଼ା ଗାଣ୍ଡା ଶାଲ୍, ଭୁଟାଡ଼ା ଶାଢ଼ୀ ବି ରଖା ହେଇଛେ। ଚାଷବାସନେ ବ୍ୟବହାର ହେଉଥିବାର ସବୁ ଜିନିଷ୍ ରଖା ହେଇଛେ। କୁଏଡ଼, କୁଦେଲ, କରାଡ଼ା, ବୁର୍କା, ଛେଲି ଟିମ୍ପା, ଟୁମ୍ବା ଇସବୁ ରଖାଯାଇଛେ। ତାଙ୍କର ବଜାଗଜା ଜିନିଷ୍ ଭିତରେ ଚାଙ୍ଗୁ, ରାମତାଲି, ମୁହୁରି, ଟୁଡୁମ୍, ଗୁକ୍ସା ଇସବୁ ରଖା ହେଇଛେ। ସେନ ଦେଖାଯାଇଛେ ତାଙ୍କର ଦେବାଦେବୀମାନଙ୍କୁ, ତାଙ୍କର ଧରଣୀ ଦେବତା, ଠାକୁରାଣୀ ଗୁଡ଼ି, ମାଣ୍ଡୁଆ ସୁମ୍, ଧରଣୀ ପେନୁ, ମା ଦୁଲାରୀ ଦେବୀଙ୍କୁ ପୂଜା କରସନ୍, ସେଟାମାନେ ବି ଦେଖା ହେଇଛେ। ସେମାନେ କେନ୍ତା ହିସାବେ ଘର୍ ବନାସନ୍, ଯେନ୍ଟାକି ତାଙ୍କର ଭାଷାନେ ଉଲ୍ଲା, ଇଞ୍ଜା, ସିଙ୍ଗଦବା, ଇଡୁ ବି ଦେଖାବାର୍‌କେ ମିଲସି। ତାର୍ ସାଙ୍ଗେ ସେମାନେ କେନ୍ତା ଫି ଦିନ ରହେସନ୍, ଖାଏସନ୍, ତାଙ୍କର ଜୀବନକେ ବୁଝବାର୍ ବାଗି ସବୁ ବ୍ୟବସ୍ଥା କରାହେଇଛେ। ସବୁନୁ ବଡ଼ କଥା ହେଲା ଯେ ଇହାଦେ ପୃଥିବୀରେ ବଡ଼ ସମସ୍ୟା ହଉଛେ ଗ୍ଲୋବାଲ ୱାର୍ମିଂ। ତାର୍ ଉପରେ କେତେ ଆଲୋଚନା, କେତେ ଚର୍ଚ୍ଚା, କେତେ ବିତର୍କ ହଉଛେ। ତାର୍ ସମାଧାନ ହଉଛେ ପ୍ରକୃତିକେ ଏକା ସମ୍ମାନ ଦେବାରଟା। ଆର୍ ସେଟା ସେମାନଙ୍କରନୁ ମୁଖ୍ୟ ସ୍ରୋତନେ ଥିବାର ଲୋକମାନେ ଶିଖବାର୍ କଥା। ପ୍ରକୃତିକେ ନେଇକରି ଏକା ସେମାନେ ବଞ୍ଚସନ୍, ପ୍ରକୃତିକେ ନେଇକରି ଏକା ତାଙ୍କର ସଂସ୍କୃତି, ନିରୀହ, ଅତି ସାଧା ସିଧା ହିସାବେ ଜୀବନ ବଞ୍ଚୁଥିବାର ଲୋକମାନେ। ଆର୍ ଏନ୍ତା ବହୁତ କିଛି ଅଛି, ଯେନ୍ଟା ସେମାନଙ୍କରନୁ ଶିଖବାର୍ କଥା।